ଜନ୍ ଜୁହାର୍, ନମସ୍କାର୍, ଜୟ ମା ସମଲେଇ, ଜୟ ବୁଢ଼ା ଦେଓ। ମୁଇଁ ପଙ୍କଜିନୀ କୁଅଁର୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କୁଅଁର୍ ବ୍ଲାଉଜ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ଗୁଟେ ଡିଜାଇନ୍ ବ୍ଲାଉଜ୍‌ଟେ ସିଲାମା। 36 ସାଇଜ୍‌ର ବ୍ଲାଉଜ୍ ଏ, ମୁଇଁ ମାପି ଦଉଛେଁ, ତାହାକେ ଚିହ୍ନା ଦେଇଦେମା। ଗୋଲ୍ ଉପରେ ଏଇଟା ବସବା, ଗୁଟେ ଟିକେ ଡିଜାଇନ୍ ବନବା। କାଟିଦେଲି ଆମେ ଅସ୍ତର, ଅସ୍ତର କାଟିଦେମା ଆଉ ତାହାକେ କପଡ଼ା ଆନମା ଆଉ କପଡ଼ାର ଉପରେ ଅସ୍ତରକେ ରଖିଦେମା, ସେଟିଂ କରି ପିନ୍ ପୁନା ମାରିଦେମା ଆଉ ତାହାକେ ସିଲେଇ କରିଦେମା। ଦେଖୁନ୍, ମୁଇଁ ସେ ଅସ୍ତରକେ କପଡ଼ାର ଉପରେ ରଖିକରି ସିଲେଇ ଦଉଛେଁ। ଆଉ ସିଲେଇ ଦେମା ତାହାକେ, ତାପରେ କପଡ଼ା କାଟିଦେମା। କପଡ଼ାକେ କାଟିଦେଲା ପରେ ତାହାକେ ଆମେ ପିନ୍ ମାନେ କାଢ଼ିଦେମା ଆଉ ଓଲଟାଇ ଦେମା। ସାଇଡ଼୍ ଆଡ଼େ କାଟିଦେଲେ ଏଟା ଟିକେ ଟିକେ ଭଲ୍ କରି ଉତିରସି, ସେଥିର୍ଲାଗି ମୁଇଁ ଟିକେ ଟିକେ କାଟିଦେଲି। ତାପରେ ଲେହେଁଟି ଦେମା ଆଉ ଦେଖୁନ୍, ସେ ଡିଜାଇନ୍‌ଟା ଭଲସେ ଉତିରସି। ଏଟା ଆମେ ଡିଜାଇନ୍ ବନାମା କଲା କଲର୍ ଆଉ ଲାଲ୍ କଲର୍ କପଡ଼ାକେ ନେଇକିନି। ଏଟା କଲା କପଡ଼ା ଆଉ ଲାଲ୍ କଲର୍ କପଡ଼ା ନେଇକିରି ଏଟା ମୁଇଁ ସାଇଜ୍ ସାଇଜ୍ କରି ଠିକିରି ବନେଇ ଦଉଛେଁ ଆଉ ତାହାକେ 5 ଇଞ୍ଚରେ କାଟି ଦେଇଛେଁ କପଡ଼ା ସବୁ। ସାତଟା କପଡ଼ାକେ ନେଇକିରି ଆମେ ତାହାକେ ଡିଜାଇନ୍ ବନାମା। ଦେଖୁନ୍, ସାଇଜ୍ ସାଇଜ୍ କରି ତାପରେ ଏନ ସୁଇ ସୂତାରେ ଟିପିରେ ଟିପି ଦେମା ଆଉ ତାହାକେ ରଖିଦେମା ତଲେ ଆଉ ଟିକେ ବେଣ୍ଡ କରିକିରି ଉଷାର୍ ଉଷାର୍ କରିଦେମା ବେଲେ ସବୁ କଲର୍ ଯେନ୍ ଦିସ୍ବା, କଲା କଲର୍ ଆଉ ରେଡ୍ କଲର୍ ହେଟା ଭଲ୍ ଦିସ୍ବା କିନି। ଲାଲ୍ ଆଉ କଲା ଉପରେ ଯେନ୍ ଡିଜାଇନ୍‌ଟା କର୍ମା, ଭଲ୍ ଦିସ୍ବା। ସେଥିର୍ଲାଗି ମୁଇଁ ତାହାକେ କାଟିଦେଲି, ରାଉଣ୍ଡ ସେପ୍ କଲି। ଆଉ ତାପରେ ଅସ୍ତର ନେମା, ଅସ୍ତରର୍ ଉପରେ ହେଟା କପଡ଼ାକେ ରଖିଦେମା ଆଉ ତାର୍ ଉପରେ ସିଲେଇ କରିଦେମା ଆଉ ସାଇଜ୍ କରି କାଟିଦେମା, ତାହାକେ ଲେହେଟେଇ ଦେମା। ବୋଇଲେ ତାର୍ ଉପରେ ଆମେ ସିଲେଇ ପକେଇଦେମା ଇ ସାଇଡ଼୍‌ରେ, ଯେନ୍ ବାହାର୍ ସାଇଡ଼୍‌ରେ। ଆଉ ତାହାକେ କାଟିଦେମା। ଦେଖୁନ୍, କେତେ ସୁନ୍ଦର୍ ଲାଗୁଛେ ଡିଜାଇନ୍‌ଟା। ଇ ଡିଜାଇନ୍‌ଟା ବସ୍ବା ସେ ବ୍ଲାଉଜ୍‌ର ରାଉଣ୍ଡ ସେପ୍ ଯେନ୍ ହେଇଥିଲା। ଟିକେ ଡିଜାଇନ୍ କରବାର୍ ଲାଗି ଯେନ୍ କାଟିଥିଲା ଆମେ, ସେ ସେନୁ ଇଟା ଦେଖୁନ୍, ମୁଇଁ ସିଲେଇ ଦଉଛେଁ। ଗୁଟେ ଗୁଟେ କରି ପାଖେ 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 ରଖିଦେମା ଆଉ ତାହାକେ ସିଲେଇ ଦେମା। ସିଲେଇ ଦେମା, ତାର୍ ତଲେ ଫେର୍ ଯୁଡ଼ି ମୁଇଁ ଦେଇଛେଁ, ଭଲ୍ ଦିସ୍ବା ବୋଲିକିରି। ଦେଖୁନ୍ ତ, ମଝି, ପୁରା ମଝି ଜାଗାରେ ତାର୍ ତଲେ ଯୁଡ଼ି ସିଲେଇ ଦେମା। ତାପରେ କପଡ଼ା ଗୁଟେ ଇଟା ଫିତା କରିଦେମା। ଆଉ ମଝିରେ ମଝିରେ ଗୁଟେ ନଲି ମିତାର୍ କରିକିରି ସିଲେଇ ଦେମା। ସିଲେଇ କରିଦେଲେ ଚାପି ହେଇକରି ରହେବା ବି ଆଉ ଭଲ୍ ଦିସ୍ବା ବି। ଦେଖ, ସେ ଦୁହି ଡିଜାଇନ୍‌ର ମଝିରେ ମୁଇଁ ସେ ଫିତାଟା କଟିଂ କରିକରି କାଟିକରି ତାର୍ ମାନେ ସେଟାକେ ଆମେ ସିଲେଇ ଦେମା ମଝି। ସେନ ଗୁଟେ ଗୁଟେ ମୋତି ଲଗାମି ବେଲେ ବି ହେବା, ମୋତି ଲଗେଇଦେଲେ ବି ଭଲ୍ ଦିସ୍ବା। ଆଉ ତାହାକେ ସାଇଜ୍ କରି କପଡ଼ାମାନଙ୍କୁ କାଟିଦେମା। ଦେଖୁନ୍, ବହୁତ୍ ସମ୍ବଲପୁରୀ ଡିଜାଇନ୍ ମାନେ ଅଛି, ଶହ ଶହ। ମୋର୍ ଚ୍ୟାନେଲ୍‌କେ ଗଲେ ସବୁ ଦେଖିପାରବେ, ଜାନିପାରବେ ନୂଆ ନୂଆ ଡିଜାଇନ୍ ମାନେ। ସେ ସମ୍ବଲପୁରୀ କପଡ଼ାକେ, ସେ ଧଡ଼ିକେ କାଟିଦେଲି ଆଉ ତାହାକେ ଫିତା କରିଦେଉଛେଁ। ଫିତା କରି କରି ଲେଟେଇ ଦେମା ବେଲେ ସେ ସାଇଜ୍‌ରେ ବସେଇ ବି ପାର୍ମା, ଆମକୁ ସୁବିଧା ଏ ସିଲାବାର୍ ଲାଗି। ସେଥିର୍ ଲାଗି ମୁଇଁ ଫିତା ଏକା କରିଦେସି। ଦେଖ, ବହୁତ୍ ଭଲ୍ ଲାଗୁଛେ। ତାପରେ ଦୁଇ ସାଇଡ଼୍‌ରେ ସିଲେଇ ଦେମା ବେଲେ ବସ୍ବା ଭଲ୍ କରି। ଚ୍ୟାନେଲ୍‌କେ ଯିବେ, ଦେଖିବେ ସବୁ ବ୍ଲାଉଜ୍ ମାନେ, ନୂଆ ନୂଆ ଡିଜାଇନ୍ ମାନେ। ଲାଇକ୍ କରବେ, ସେୟାର୍ କରବେ, ସବସ୍କ୍ରାଇବ୍ କରବେ। ସବୁ ତ ସମ୍ବଲପୁରୀ ଡିଜାଇନ୍ ଇହାଦେ ଚାଲିଛେ, ଶାଢ଼ୀ ମାନେ ତ ସବୁ ସମ୍ବଲପୁରୀ ବେଲେ ହେଥିର୍ ଲାଗି ଖାଲି ସମ୍ବଲପୁରୀ ମାନେ ମୁଇଁ ଛାଡ଼ୁଛେଁ। ବିହା ସିଜନ୍ ଏ, ପାର୍ଟି ମାନକେ ବି ପିନ୍ଧବାର୍ କେ ଭଲ୍ ଲାଗ୍ବା ନୂଆ ନୂଆ ଡିଜାଇନ୍ ମାନେ। ଦେଖୁନ୍, ଧଡ଼ି ଦେଇକରି ସିଲେଇ ସାରିଲା ପରେ ଆମେ ତ ସାଇଡ଼୍ରେ ଟଚ୍ ନେମା ଆମେ 3ରୁ 5 ଇଞ୍ଚ ଭିତରେ। ଟିକେ ଅଧିକା ଟଚ୍ ନେଲେ ଭଲ୍ ଫିଟିଂ ଲାଗ୍ସି, ସେଥିର୍ ଲାଗି 5 ଇଞ୍ଚ ତକ୍ ନେଲେ ବି ଭଲ୍ ଏ। ତାପରେ ମୁଇଁ ତଲ୍ ସାଇଡ଼୍ରେ ଟଚ୍ ଦେଇ ସାରିଲା ପରେ କପଡ଼ା ନେଇକରି ଆମେ ସିଲେଇ ଦେମା। ଏଇଟା ଉପର୍ ସାଇଡ଼୍ରୁ ତଲ୍କେ ଦେଇଦେମା। ଆର୍ ତାପରେ ଏଇଟା ଆମେ ସେ ଯେନ୍ ଆମର୍ ଫିତା କରିକରି ଯେନ୍ ଡିଜାଇନ୍ଟା କରିଥିଲା, ସେଥି ମୋତି ଗୁଟେ ଗୁଟେ ଟିପି ଦଉଛେଁ। ମୋତି ଗୁଟେ ଗୁଟେ ଟିପି ଦେଲେ ଭଲ୍ ଦିସ୍ବା। ଆଉ ଚାପି ହେଇକିରି ବି ରହେବା, ଟେକି ଟୁକା ନି ହୁଏ, ସେଥିର୍ ଲାଗି ମୋତି ଦେଇଦେମା। ଦେଖୁନ୍। ମୋତି ସବୁଆଡ଼େ ଗୁଟେ ଗୁଟେ ଟିପି ଦେମା ଆଉ ତାହାକେ ଆମେ ତଲ୍ ସାଇଡ଼୍ରେ ବି ଯେନ୍ ଦୁଇଟା ଲଗା ହେଇଥିଲା, ସେଟାକେ ବି ଟିପି ଦେମା ବେଲେ ଟେକି ନାଇଁ ହୁଏ, ଭଲ୍ସେ ବସ୍ବା ଚାପି ହେଇକରି। ନୂଆ ନୂଆ ଡିଜାଇନ୍ ମାନେ ସିଲାମା ବେଲେ କେନ ସମସ୍ତେ ପସନ୍ଦ କରବେ ଆଉ ସେଥିର୍ ଲାଗି। ଠିକ୍ ଅଛେ, thank you.